ଜୁହାର ଆଜ୍ଞା, ମୋର୍ କଥା ଶୁନନ୍, ମୋର୍ କଥା ଶୁନନ୍ ଆଜ୍ଞା। ଆମେ ସମ୍ବଲପୁରରୁ ଆଇଛୁ, ଏଟା ଫେର୍ ପାଖରୁ ନାଇନୁ, 300ରୁ 400 କିଲୋମିଟର ଦୂର। ଆମେ ସୁରଭି ପ୍ରୋଗ୍ରାମ ଲାଗି ଇନକେ ଆଇଛୁ। ଆମେ ନାଚବୁ, ଆପଣମାନେ ଦେଖବେ ଅର୍ ଖୁସି ହେବେ। କେନ୍ତା ଲାଗଲା ନାଇଁ କହିବେ। ଜୁହାର। ଏ ଫୁଲ, ଫୁଲ, ଏ ଫୁଲ, ତୁ କାହିଁ ଗଲୁ ରେ? ଇଆଡ଼େ ଅଛି ଗୋ, ସକାଲ ପାଇଲାନ କାଜି? ଘର ଦୁଆର ବନ୍ଧା ସୁତରା କରୁଛେଁ। କାଁ ହେଲା ଯେ ସକାଲୁ ଆଜ୍ ଫୁଲ ଫୁଲ କରୁଛ? କିଏ ବୁଆ, କିଛି ନି ଜାନବାର ଲାଗି ହଉଛେ ଯେ ଦେଖ ତ। ନୂଆଖାଇ ଆଇଲାନ କାଞ୍ଜେ, ମୁଇଁ ଭାବୁଛେଁ, ଇଥର କିଛି ନୂଆ କରି ଟିକେ ତିହାର ମନାମା। କାଣା ନୂଆ କରବ ଗୋ? ସବୁ ତ କେତେ ସୁନ୍ଦର ଚାଲିଛେ। ପରିବେଶ ଆମର କେତେ ସୁନ୍ଦର, ଗାଁ ଆମର କେତେ ସୁନ୍ଦର, ନଦୀ, ଜଙ୍ଗଲ, ପାହାଡ଼, ପର୍ବତ, ଚାଷବାସ ବି ସବୁ ବଢ଼ିଆ। ଚିନ୍ତା ନି କର, ସବୁ ଭଲ ଭଲ। ହଇ ଗୋ ଫୁଲ, ଠିକ କହିଲ ତମେ। ଗାଁ ଆମର କେତେ ସୁନ୍ଦର, ପରିବେଶ ବି ବଢ଼ିଆ। ନଦୀ ଠାନୁ ହମକେ ପାଏନ୍ ମିଲି ଯାଉଛେ, ଜଙ୍ଗଲ ଠାନୁ ହମକେ କେତେ ପ୍ରକାର ଫଲ ଫୁଲ ମିଲୁଛେ, ଚାଷବାସ ବି ହମର ବହୁତ ବଢ଼ିଆ ଚାଲିଛେ। ଆଉ ଆମର କାଏଁ ଚିନ୍ତା? ବୃନ୍ଦାବତୀର, ବୃନ୍ଦାବତୀ, ବୃନ୍ଦାବତୀ। କଷ୍ଟ୍ୟୁମ ଯାକ ତ ପଇସା ଦେଖ, ପଛ ଏ ଯାକ। ଝୁରା ଝୁରି ହେଇ ନାଚୁଛନ୍ ଦେଖ ହୋ। ଜଙ୍ଗଲେ ଜଙ୍ଗଲି ଲୋକ। ମାତ୍ର ବେଶୀ ଏ ବର୍ଷ ଯୋଉ ସୁରଭି ଗୀତଟା ଦେଲି କି, ବେଶୀ ମ୍ୟୁଜିକ୍, ଟ୍ରାଇବାଲ ଗୀତ ବେଶୀ ମ୍ୟୁଜିକ୍ ବାହାରିବ ନା। ବଢ଼ିଆ ଲାଗୁଛି। ରାଧେ ଘର୍ ଟିକେ ଯାଇଥିଲି ଗୋ, ଦୁହି ପରାନୀ ବେମାରେ ପଡ଼ିଛନ୍। ମୁଇଁ ବି ସୁମତି ଘରୁ ଆସୁଛେଁ ଗୋ, ତାଙ୍କର୍ ବି ହେଇ ଅବସ୍ଥା। ପୁରା ଗାଁଟି ସାରା ହେଇ ଦଶା ଗୋ ଫୁଲ, ଚାଷ୍ ବାସ୍ ବି ଇ ବର୍ଷ ଭଲ୍ ନି ହେଇ। ହେ ମା ସମଲେଇ, ରକ୍ଷା କର। ଭଗବାନକେ ଲାଗିଲେ କିଛି ନାଇଁ ହୁଏ ଗୋ ଫୁଲ। ଇତାର କାରଣ ଆମେ ନିଜେ ଆଉଁ। ପରିବେଶକେ ନଷ୍ଟ କରି ଆଏଜ୍ ଆମର୍ ଗାଁରେ ଇ ଦଶା ମାନେ ହଉଛେ। ଯାଉଁ, ଗାଁର ଲୋକ୍ ମନକେ ଆଗେ ବୁଝାମା। ତମେ ଦେଖବ, ଆମର୍ ଗାଁ ନିଶ୍ଚୟ ଆଉଥରେ ହସି ଉଠବା।